ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ହଁ। ଚାଲୁ। ମା ଗୋ। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ମୁଇଁ ତୋର ଛୁଆ ଗୁଟେ। କିଏ ରେ? ତତେ ଡାକୁଛେ କୁଲେ ମା। ମା ଗୋ, ଗୁହାରି ଶୁଣୁତି କେ। ହେ ମୁଇଁ ତୋର ଛୁଆ ଭିଲୁ ଗୁଟେ ମା। ହେ ଗୁହାରି ଶୁଣ ଗୋ ଟିକେ ମା, ମା, ମା। ମା ବୋଲି ତତେ ମୁଇଁ ଡାକୁଥିମି ଗୋ। ମୋର୍ ଛୁଆ ବୋଲି କୁଲେ ଧରିଥିବୁ ଗୋ। ମତେ ଛାଡ଼ି ନାଇଁ ଦେବୁ ତୁଇ ଏକେଲା। ମା ଗୋ! ମା ଗୋ, ମା ଗୋ, ଜୟ ମା ସୁନାମୁଖୀ ମା। ୱାନ୍, ଟା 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 ଟା। ଜୟ ଜୟ ମା ଗୋ ତୁଇ ସୁନାମୁଖୀ, ମତେ ଛୋଟ ନାରୀ ସତ ରଖି। ଜୟ ଜୟ ମା ତୁଇ ଗୋ ସୁନାମୁଖୀ, ମତେ ଛୋଟ ନାରୀ ସତ ନାଇଁ ଦେବୁ ମତେ ମା ଗୋ ପନ ତାରି। ମା ଗୋ, ମା ଗୋ, ମା ଗୋ, ମା ଗୋ, ଗୋ ମା ସୁନା। ମା ଗୋ, ମା ଗୋ, ଗୋ ମା ସୁନା। ବାବୁରେ, ତୋର୍ ଦୁଆରକେ ମା ମୁଇଁ ଆସିଛେଁ, ତୋର୍ ବାହାଘର ଗୋ ମୁଇଁ ଡାକୁଛେଁ, ଭାବେ ଭାବେ ମା ଗୋ ରଖିଥିବୁ, ତୋର୍ ନାଁ ଗୋ ମୁଇଁ ଗାଏବି। ତୋର୍ ଦୁଆରକେ ମା ମୁଇଁ ଆସିଛେଁ, ତୋର୍ ଦୁଆର ମୁଇଁ ତୋ ଡାକୁଛେଁ, ଭାବେ ଭାବେ ମତେ ରଖିଥିବୁ। ବାବୁରେ, ସେଇ ମୋର୍ ମା ସୁନାମୁଖୀକେ ଡାକିଛୁ। ବାସ୍। ତ ଯାହା ବି ହଉ ରେ ବାବୁ, ମା ମୋର୍ ଡାକ ଶୁନିଛନ୍। ହଁ, ହଁ। ଆଁ? ବାବୁରେ, କାଁ ହେଲା ଯେ ନି ଶୁନବେ? କାଁ ହେବା ଯେ ନି ଶୁନବେ? କାଁ ହେଲା ଯେ ନି ଶୁନବେ? ଶୁନବେ। ଯେହେତୁ ଗର୍ଭଧାରୀ ମା। ଯେହେତୁ 10 ମାସ 10 ଦିନ ଧରିଛେ ଗର୍ଭ। ହଁ ତ ରେ ବାବୁ। ହଁ। ତ ରେ ବାବୁ। ତ ଏବେ କାହାକେ ଡାକମା? କାହାକେ ଡାକମା? ମା ଗଲା ପରେ। ବାପା। ବାପାକେ ଡାକମା? ହଁ। ତ ରେ ବାବୁ। ସତ୍ କଥା, ସେଇ ବାପାକେ ଟିକେ ଡାକମା। ହଲବତ। ତ ରେ ବାବୁ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ, ମମ ଦୁଃଖ ଫେଡ଼ ସ୍ୱାମୀ ତ୍ରାହି ପୁରୁଷୋତ୍ତମ। ତ୍ରାହି ପୁରୁଷୋତ୍ତମ। ତ ରେ ବାବୁ, ଆଜି ପବିତ୍ର ଉତ୍ସବରେ ବିଶ୍ୱକର୍ମା। ବିଶ୍ୱକର୍ମା ବାବୁ। ବାବୁରେ, ଯାହା ବି ଯିମା, ଠିକ୍ ହିସାବେ ଯିମା, ଡଁଡ଼କେ ଡଁଡ଼ ହିସାବେ କର୍ମା। ଲାଇନ ହିସାବେ ଯିମା। ଲାଇନ ହିସାବେ ଯିମା। ଯେହେତୁ ଆମକେ କଳାହାଣ୍ଡିରୁ ଡାକିଛ। କଳାହାଣ୍ଡିରୁ ଡାକିଛନ୍ ତ ରେ ବାବୁ। ବାବୁରେ, ଆର୍ ଗୁଟେ କଥା। ଆମର ଆଜ୍ଞା ମାନଙ୍କର ଲାଗି ଆମେ ଆସିଛୁ। ଆମର ଆଜ୍ଞା ମାନେ ଯାହା କହେବେ, ତାହା ହେବା। ତାହା ହିଁ ହେବା। ଇନେ ଯେନ୍ଟା କହିପାରବେ, ଦିଲ ଖୁଲିକରି କହେବେ ଯେ ଆମକେ ନାଇଁ ଅର୍କେଷ୍ଟ୍ରା ଭଳିଆ ଦରକାର ବୋଲେ ଅର୍କେଷ୍ଟ୍ରା ଭଳିଆ କର୍ମା। ଆର୍ ଆମକେ ଡଁଡ଼ ମଧ୍ୟମରେ ଦରକାର ବୋଲେ ଡଁଡ଼ ମଧ୍ୟମରେ କର୍ମା। ବୁଆ, ଆମେ ଅର୍କେଷ୍ଟ୍ରା ନାଇଁ ସେ, ଆର୍ ଅର୍କେଷ୍ଟ୍ରା ନାଇଁ। ଆରେ ବାବୁ, ହେନ୍ତା ନାଇଁ ସେ ବାବୁ। ଇଟା ହେଲା ମନୋରଞ୍ଜନ। ସତେ କାଣା ସ୍ୱୟଂ ନାରାୟଣ ଆସିକରି ଇ ମର୍ତ୍ତ୍ୟରେ ନାଚୁଛନ୍? ସତେ। ଆମେ ଗୁଟା ଚାରେ ଯେନ୍ ନାଇଁ ଅସୁଁ କେଁ, ତମକେ ହେନ୍ତା ବୋଲି ଯେ ତମକେ କାଣା ଭଳିଆ ଲାଗୁଛେ? ମୁଇଁ ସ୍ୱୟଂ ନାରାୟଣ ଆଇଛେ ଭଳିଆ ଲାଗୁଛେ। ହଁ, ମୁକୁଟ ଭିଡ଼ିଛ, ବଇଁଶୀ ଧରିଛ। ହେନ୍ତା ନାଇଁ ସେ ରେ ବାବୁ। ଏଇ ଦର୍ଶକଙ୍କ ମନ ଲାଗବ, ରଞ୍ଜନ କରବାର୍ ଲାଗି, କିଛି ଗୁଟେ ଉତ୍ସାହିତ କରବାର୍ ଲାଗି ମୁଇଁ ଆସିକରି ଇନେ ମର୍ତ୍ତ୍ୟରେ ନାଚୁଛେଁ, ମୋର୍ ରଙ୍ଗ ଆରେ ରେ ରେ ରେ। ଏଇ ସଭା ମଧ୍ୟରେ। ତ ନାଇଁ ସେ ରେ ବାବୁ ସେହି ନାରାୟଣ। ଆରେ। ସେଥିଲାଗି ସେହି ନାରାୟଣଙ୍କ ଉପରେ ଗୁଟେ ନିବେଦନ କରବାରେ ବାବୁ, ତାଙ୍କର ପାଦ ତଳେ ଗୁଟେ ଶରଣ କର। ଆରେ ରେ ରେ ରେ, ଆମ ଓଡ଼ିଶାରେ ଏମିତି ହୁଏ ମ। ହଁ ବାବୁରେ। ତ ରେ ବାବୁ, ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। क्या बात रे କଷ୍ଟ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ହେ କୃଷ୍ଣ ଦ୍ୱାରିକାନାଥ କାଶୀ ଯାଦବ ନନ୍ଦନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, କ୍ଷମା କର ନାରାୟଣ। ନର ହୋଇ ନାରାୟଣ ରୂପରେ ବଳିଛି ମନ। ନର ହୋଇ ନାରାୟଣ ରୂପରେ ବଳିଛି ମନ। ଦୀନବନ୍ଧୁ ଏ ହରି, ଦୀନବନ୍ଧୁ ଏ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ବାବୁରେ, ଏହି କୃଷ୍ଣ ବେଶରେ ଯେନ୍ ଅଭିନୟ କରୁଛୁ, ବାସ୍, ବାସ୍। ଏହି ରୂପକୁ ଆମେ କାଣା ବୋଲି ଭାବିଛୁ? କାଣା ବୋଲି ଭାବିଛୁ? ଗୁଟେ ଖେଲନା ଭଳିଆ ଭାବୁଛୁ, ଆର୍ ଖେଲୁଛୁ ଏଇ ପୋଷାକରେ। ସେ ପୁତଲି ଛୁଆ ଭଳିଆ। ସେ ପୁତଲି ଛୁଆ ଭଳିଆ ବାରେ କାଣା ହେଇଛେ? କାଣା ହେଇଛେ? ଧୂଲି ଘର ଖେଲ ବାବା ହୃଦୟ ଧରି, ପ୍ରଭୁ ହେ ହୃଦୟ ଧରି। ଏ ଭାବେ ମୋ କୃଷ୍ଣ ବେଶ କୁଞ୍ଜ ବିହାରୀ, ଏ ହରି କୁଞ୍ଜ ବିହାରୀ। ବାବୁରେ, ଏହି କୃଷ୍ଣ ବେଶ ଦେହ ମୋର ଲଜ୍ଜା କାରଣ, ହରି ହେ ଲଜ୍ଜା କାରଣ। ତେଣୁ କରି କ୍ଷମା ନିଧି ପାଦେ ଶରଣ, ହେ ତୁମର ପାଦେ ଶରଣ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଅଭିନୟ ମାତ୍ର ଜାଣ ବୁଝ ପ୍ରଭୁ ମୋର ମନ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ସଖା। ଓ! ବାବୁରେ, ଆର୍ କାଣା ହେଇଛେ ଜାନଛ? କାଣା ହେଇଛେ? ଆଁ? ହଁ। ଏହି ସଭାରେ ପିତୃଶକ୍ତି ସମ୍ମାନ ଯୋଗ୍ୟ, ହରି ହେ ସମ୍ମାନ ଯୋଗ୍ୟ। ଏଇ ମାତୃଶକ୍ତି ଗଣ ମୋର ପରମ ପୂଜ୍ୟ ହେ ହରି ପରମ ପୂଜ୍ୟ। ତାଙ୍କର ଆଶୀର୍ବାଦ ଥାଉ ଆଏ ଶ୍ରୀ ହରି ପ୍ରଭୁ ଏ କୁଞ୍ଜ ବିହାରୀ। ମୋ ଭାବର ମିଶୁ ଶବ୍ଦେ ମୋହରି ହେ ହରି ଶବ୍ଦେ ମୋହରି। ମାତୃଶକ୍ତି ପାଦେ ରାମ ପଦେ ଶରଣ। ମାତୃଶକ୍ତି ପାଦେ ରାମ ପଦେ ଶରଣ। ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, ଦୀନବନ୍ଧୁ ହେ ହରି, କ୍ଷମା କର ନାରାୟଣ। ସଖା। ଓ! ବାବୁରେ। ହଁ। କାଣା ହେଇଛେ? ଏଛିନ୍ ସେ ଭଗବାନ ଆମକେ ମାଫ କରିଥିବେ? ମାଫ ତ କରବେ। କରବେ। ଗୁଟେ କଥା କା ବୁଆ। କାଣା ବେ ସଖା? ସଖା। ହଁ। ମୁଇଁ ତମର କଥା ଟିକେ ବି କିଛି ଜାନି ନାଇଁ ପାରନି। ଆଚ୍ଛା, ମତେ ଜାନି ନାଇଁ ପାରଲେ। ତମେ କେନ୍ତା ହଠାତ୍ ପଲେଇ ଆଇଲ ବୋଲଛେଁ। ବଏଲେ? ବଏଲେ କେନ୍ କଥା ନାଇଁ, କେନ୍ ବାର୍ତ୍ତା ନାଇଁ, କିଛି ନାଇଁ, ହଠାତ୍ କେନ୍ତା କରି ଭାଗି ଆସଲ? ଇନକେ। ଇନକେ। ସଖା। ହଁ। ଆଜି ଏ ଗାଁର ଲୋକ ମତେ ଡାକଲେ, କାଏ ଗାଁ ଏଟା? ଦର୍ଲିପାଲି ବୋଲଛନ୍। ଦର୍ଲିପାଲି। ସଖା, ଆଜ୍ ସକାଲ ସକାଲ ଫୋନ କଲେ ଦର୍ଲିପାଲି। ସେ ଆମର ଭାଇମାନେ, ଯେନ୍ତେ କି ଆମର ବିଶ୍ୱକର୍ମା ପୂଜାର ଭାଇମାନେ। ହଁ। ଯେ ଆଜ୍ଞା, ତମେ ଯେନ୍ତା କରି ବୋଲି ଆସିକରି ଇନେ ନାଚଲେ ହେବା ବୋଲି କହିଲେ। ବୋଲେ ମୁଇଁ ହଠାତ୍ ପଳେଇ ଆଇଲି ସଖା, କାଁ କରିବି? ନାଇଁ, ନାଇଁ, ମତେ ଟିକେ ସନ୍ଦେହ ଲାଗୁଛେ ବାବୁ। କାଁ ହେଲା ସଖା? ଯେ କୌଣସି କଥାଟେ ଥାଇପାରେ। ହଁ ସଖା। ଆଜ୍ ନାଇଁ, କାଲ୍ ନାଇଁ, ନାଇଁ ହେଲେ ତ ବାଟେ ଘାଟେ ଦେଖିଲେ। ବାବୁରେ, ଆଉ ଗୁଟେ କଥା। ତମେ ଟିକେ ଆଗକେ ଯିବ, ଭିତରକେ ଯିବ, କଥାଟି କାଣା ହେଇଛେ ଜାଣିଛ? ଏଁ? ବାବୁରେ, ଏହି ମର୍ତ୍ତ୍ୟରେ ଅବତାର ଧାରଣ କରବାର ଗୁଟେ କାରଣ ଅଛେ। ଏଁ? ଦେବଗଣ ମାନେ କାଣା କରୁଥିଲେ ଜାଣିଛ? ଇ ଦାନବ କୁଳକୁ ଯେ ରାକ୍ଷସ ମାନକେ କାଣା ବୋଲୁଥିଲେ? ଯେତେବେଲେ ଆହ୍ୱାନ ଦଉଥିଲେ ଦାନବ ମାନେ, ତ ଯାହା ବୋଲେ ତାହା ବର ଦେଇ ଦଉଥିଲେ। ଆମର ଇ ଦେବଗଣ ମାନେ ଯାହା ବୋଲେ ତାହା ବର ଦଉଥିଲେ, ଆଗକେ ପଛକେ କିଛି ନାଇଁ ଭାବିଥାଇ। ତ ରେ ବାବୁ, କାଣା ହେବାର ପଡଲା? କାଣା ହେବାର ପଡଲା? ତ ସେହି ବିପଦରେ ସେମାନେ ପଡୁଛନ୍। କାଁ କରବ, ଗଲା ଟିକେ ବସି ଯାଇଛେ। ହେସି, ହେସି। ସେଇ ବିପଦରେ ସେମାନେ ପଡୁଛନ୍। ବର ଦେଲା ବେଲେକେ ଦଉଛନ୍। ତାକର ଚିନ୍ତା ନାଇଁ, ବୁନ୍ତା ନାଇଁ, ମୋର ଝାକ ଛାଡୁଛେ। ମୁଇଁ ଶୁଇ ନାଇଁ ପାରୁଛେ, ବସି ନାଇଁ ପାରୁଛେ। ସବୁବେଲେ ଅନନ୍ତ ଶଯ୍ୟା ବୋଲି ନାଁଟେ ମାନେ ଅଛେ। ହଁ। କେବେ ସେ ଅନନ୍ତ ଶଯ୍ୟାରେ ମୁଇଁ ଶୁଇ ଏକା ନାଇଁ ପାରେ। ସବୁବେଲେ ଚିନ୍ତାର ମୁଡ଼େ ଏକା। ସଖା, ସେମାନେ ବର ଦେଇଛନ୍ ତ ତୁଇ ଅମର ହେଇଯିବୁ। ସେ ଅସୁରକେ ନାଇଁ ମାରଲେ ତ ମରବେ। ମରବେ ଅଟୋମେଟିକ। ସେ ଅସୁରକେ କିଏ ମାରେ? ଦେବଗଣ ମାରି ଆବେ? ନା। ମତେ ହିଁ ଆସବାର ପଡୁଛେ, ଏଇ ମର୍ତ୍ତ୍ୟପୁରକେ ଜନମ ନେବାର ପଡୁଛେ। ଆରେ ମୁଇଁ ଏକା ମାରୁଛେ। ତ ସେ ଦୋଷୀ ମୁଇଁ ହଉଛେ। ତମେ ନିଜେ। ହେଲେ ସେମାନେ ବରଦାନ ଦଉଛନ୍। ହଏ। ତ ବାବୁ, ହେତିର୍ ଲାଗି ଏଇ ମର୍ତ୍ତ୍ୟପୁରକେ ମୁଇଁ ଆଇଛେ ରେ ବାବୁ, କାଣା ହେଇଛେ ଜାଣିଛ? ବୋଲେ ତମେ, ବୋଲେ ଖଣି, ମଦା ଖଣି ଅଛ ବୋଲେ। ହଁ, ମୁଇଁ ଗାରର ଖଣି ବସିଛେ। କେନ୍ ଇଆଡ଼େ ନାଇଁ କି ସିଆଡ଼େ ନାଇଁ। ଗାରର ଖଣି ନା। ନା ମୋର୍ ମର୍ତ୍ତ୍ୟପୁରକେ ଫିରି ପାରୁଛେ, ନା ମୁଇଁ ସ୍ୱର୍ଗପୁରକେ ଆସୁଛେ। ଅଧା। ଯଦି ବି ଗାରର ସେ ଖଣି ଟେକି ଦେଲ ବୋଲେ ବି ବିପଦ। ଇ ଖଣି ଟେକି ଦେଲ ବି ବିପଦ। ସେ ଖଣି ଯଦି ଟେକି ଦେଲି ସଖା, ହଁ, ତ ଦେବଗଣ ମାନେ ସାଫ। ଇ ଖଣି ଟେକି ଦେଲେ? ଅସୁର ମାନେ ସାଫ। ବସି ଗାରର ଖଣି ନା ଅଛୁବ। କାଣା ବୋଇଲ ସଖା? ସେଥିର୍ ଲାଗି ସଖା, କାଣା ହେଇଛେ ଜାଣିଛ? କାଣା ହେଇଛେ? ଆଁ? ହଁ। ବାବୁରେ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ଦେହ ବହିବାରୁ। ଯେତେବେଲେ ଦେହ ବହିବାରେ କାଣା ହେଇଥିଲା ରେ ବାବୁରେ? ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ। ସେ ପାପ ଟିକେ ବଢ଼ି ଯାଇଛେ। ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ବାବୁରେ, ଏହି ମର୍ତ୍ତ୍ୟ ମଣ୍ଡଳେ ଯେତେବେଲେ ପାପ ବଢ଼ି ଯାଇଛେ, ତ ମତେ ବାଧ୍ୟ ହେଇ ଆସବାର ପଡ଼ଲା, ଫେର ଗାଏ ଜନ୍ମ ନେବାର ପଡ଼ିଥିଲା ବାବୁରେ। ସତ୍ କଥା ରେ ବୁଆ। କାଣା ହେଇଥିଲା ଜାଣିଛ? କାଣା ହେଇଥିଲା? ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଏ ମର୍ତ୍ତ୍ୟ ମଣ୍ଡଳେ ହୋ ପାପ ବଢ଼ିବାରୁ, ଦେବଗଣ ମତେ କଲେ ଆହ୍ୱାନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ବାବୁରେ, କେନ୍ତା ହେସି ଜାନଛ? କେନ୍ତା ହେଇଛେ? ଡଁଡ଼କେ ଡଁଡ଼ ଭଲିଆ କରବ। ବାସ୍। ଶୁଇଥିଲା ଲୋକ୍ ବି ଆସବେ ଦେଖି। ଆର୍ ଭଣ କଲା ବେଲେ ଚାହା ଟିକେ ବି ନେପ। ଉଡ଼ି ଯିବେ, ବସଲା ଚେରେ ଉଡ଼ି ଯିବା। କେବେ ନାଇଁ ବସେ। ତରେ ବାବୁ, କାଣା ହେଇଛେ ଜାନଛ? କାଣା ହେଇଛେ? ହେଁ? ତ ଯେତେବେଲେ ରେ ବାବୁ, ମୁଇଁ ମଥୁରାରେ ଜନ୍ମ ହେଲି, ଯେତେବେଲେ ଗୋପପୁରକେ ଯାଇଛେ, ତ 14 ବର୍ଷ ପୁରି ଯାଇଛେ। 14 ବର୍ଷ? 14 ବର୍ଷ ପୁରି ଯାଇଛେ। ହଁ। ହେଲେ ଦିନେ ବି କେବେ ମୋର୍ ମାକେ ମୁଇଁ ଦେଖି ନାଇଁ ଥାଇ। ତରେ ବାବୁ, କଂସକେ ଯେତେବେଲେ ମାରିକରି ଯେତେବେଲେ ମୋର୍ ମାକେ ଯେତେବେଲେ ମୁଇଁ ଦେଖି ଯାଇଛେ, ଯେତେ ଶିଙ୍ଖୁଲି ଖୁଡ଼ି କରି ଯେତେବେଲେ ମୋର୍ ମା ମାନେ ବୁଆକେ ଉଦ୍ଧାର କରି ଯାଇଛେ। ହଏ। ତ ସେ ବେଲକେ ମୋର୍ ମା କାଁ ବୋଲୁଛେ ରେ ବାବୁ? କାଁ ବୋଲୁଛେ ଗା ବୁଆ? କାଁ ବୋଲୁଛେ? କାଣା ବୋଲୁଛେ ଜାନଛ? ହଁ। ଏଡ଼େ ଦୁଃଖର କଥାଟେ ମତେ ପଚରାଲେ ଜାନଛ? ହଁ। ସଖା, ଦେବକୀ ବୋଇଲେ ହେ ବାପ ଧନ, କାରାଗାରେ 14 ବର୍ଷ ଥିଲିନ, ଦେଖି ନାଇଁ ଆଲୁ ଧନ, ତୋର ମାତା ହଇନ, ହେ ଭଗବାନ ଗୋ। ବାବୁରେ, ହେଲେ ଦେବକୀ କେଭେ ମୋର୍ ପୁଅ ଅଛେ ବୋଲି ଜାନି ନାଇଁ ଥାଇ। ହଁ, ହଁ। ମୋର୍ ପୁଅ ମରିଛେ କି ବଞ୍ଚିଛେ ବୋଲି ଜାନି ନାଇଁ ଥାଇ। ନିଜେ ବି ନାଇଁ ଜାନି। ତ କାଣା ହେଇଥିଲା ରେ ବାବୁ? କାଁ ହେଇଥିଲା? ଖାଲି ଟିକେ ସେ ସ୍ୱପ୍ନର କଥା ଟିକେ ୟାଦ କରିଥିଲେ। ଆଚ୍ଛା, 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 ଆଚ୍ଛା। ଯେ ଏନ୍ତା ଏନ୍ତା ହେବା ବୋଲି ସ୍ୱପ୍ନରେ ଯେତେବେଳେ ଦୋଷ ଦେଇଥିଲେ, ଗର୍ଭରେ ରହିଲା ବେଲକେ କହିଥିଲେ ଭଗବାନ। ହଁ। ତ ସେହି କଥା ଟିକେ ମନେ ରଖିଥିଲେ ଯେ କାଁ ବୋଲିଛନ୍? କାଁ ବୋଲିଛନ୍? ଯେତେବେଳେ ତାଙ୍କ ଶିଙ୍କୁଲି ଖୁଲଲା ବେଲକେ ସେମାନେ ଜାନି ପାରିଛନ୍ ଯେ ଇଟା ସେ ଭଗବାନ ଆସିଗଲେ ମତେ ଉଦ୍ଧାର କରବାର ଲାଗି ଏ ବନ୍ଦୀ ଘରରୁ। ସେ ଦେବକୀ? ହଁ, ଇଟା ଏକା ସେ ମୋର୍ ପୁଅ। ହଏ। ବୋଲି ଯେତେବେଳେ କହିଛନ୍ ରେ ବାବୁ, କାଁ ବୋଲୁଛନ୍? କାଁ ବୋଲୁଛନ୍? ଦେବକୀ ବୋଇଲେ ହେ ବାପ ଧନ, କାରାଗାରେ 14 ବର୍ଷ ଥିଲିନ, ଦେଖି ନାଇଁ ଆଲୁ ଧନ, ତୋର ମାତା ହଇନ, ହେ ବାପ ଧନ ଗୋ। ଦେବକୀ ବୋଲିଛନ୍, ହଁ। ମୁଇଁ 14 ବର୍ଷ ଯେତେବେଲେ କାରାଗାରେ ଥିଲି, ସେତେବେଲେ ମତେ ଟିକେ ବି ଦେଖି ନାଇଁ ଆଲୁ, ଟିକେ ବି ତତେ ଦୟା ନାଇଁ ଲାଗଲା। ହଁ। ହଁ। ତ ଆର୍ କାଣା ହେଇଛେ ରେ ବାବୁ? କାଣା ହେଇଛେ? ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ବାବୁରେ, ଟିକେ ସୁରଜ। ହଁ। ତମର ଯେନେ କାମ ନାଇଁ ହେବା, ସେନେ କାମ ନାଇଁ କର। କାମ ହଉଛେ। ହେଲା। ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ବଡ଼ା ଦୁଷ୍ଟ ପନ ହୋ ସେ କଂସ ରାଜନ। ଆରେ ନାନୀ ଭେନେକେ ତାର କଲା ବନ୍ଧନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ବାବୁରେ, ଯେତେବେଲେ ମତେ ମୋର୍ ମା ପଚରାଇଥିଲେ, ତ ମୁଇଁ କାଁ ବୋଲି ଉତ୍ତର ଦେଇଥିଲି ଜାନଛ? କାଁ ବୋଲି ଉତ୍ତର ଦେଇଥିଲ? ଟିକେ ଆଗକେ ଯିମା। ହଁ। ବାବୁରେ, ହଁ। ସେ ଯୁଗରେ, ଯେନ୍ ଯୁଗଟା, ସେ ଯୁଗରେ ଯଦି ବି ନୁରୁମା ତ ନାଇଁ ପାଉ। ଯତ୍ କରମ ତତ୍ ଫଳମ୍ ବଲସନ୍। ଯତ୍ କରମ ତତ୍ ଫଳମ୍। ଯେନ୍ କରମ କରବ, ସେ କରମର ଫଳ ବାଧ୍ୟ ପାଇବ, ଅବଶ୍ୟ ପାଇବ। ହେଲେ ରେ ବାବୁ, ଟିକେ ଆଗକେ ଯିମା। ଚାଲ। କେନ୍ ଯୁଗକେ ଯିମା? କେନ୍ ଯୁଗ ଯିମା? ଏଇଟା ତ ଦ୍ୱାପର ଯୁଗର କଥା ହେଲା। ଟିକେ ତ୍ରେତୟା ଯୁଗକେ ଟିକେ ଆଗକେ ବଢ଼ି ଯାଉଁ, ତ ଇଥିର କଥା ଜାନି ପାରମା। ତ କାଣା ହେଇଥିଲା ରେ ବାବୁ? ମୁଇଁ ମାକେ କାଁ ବୋଲି କହିଛେଁ? ହଁ। ଏଁ? ଆଗୋ ପିତା ଆଗେ କରିଥିଲ ପନ, 14 ବର୍ଷ ବନେ ବେଶିଥିଲ ନ, ମୋର ମାତା ହୋଇନ, ହେ ମାତା ଶୁନ, ସେ କାଲ ଦିନ ଗୋ। ବାବୁରେ, ଯେନ୍ କଥା ମୁଇଁ କହୁଛେଁ ଶୁନି ପାରୁଛ? ହଁ, ହଁ। ତ ମୋର୍ ମାକେ ମୁଇଁ ଉତ୍ତର କାଁ ବୋଲି ଦେଇଛେଁ? କାଁ ବୋଲି ଦେଇଛ ବାବା? ସେଇ ତ୍ରେତୟା ଯୁଗରେ ମା ଗୋ, ତମେ ବି ତ ମତେ ହେନ୍ତା 14 ବର୍ଷ ତକ୍ ହେ ବନବାସ ମତେ ପେଠି ପସେଇଥିଲ। 14 ବର୍ଷ ତକ୍ ମୁଇଁ ବି ହେ ବନବାସରେ ଭୋଗ କରିଥିଲି। ହେଲେ କେବେ ମତେ ଭାବଲ ମୁଇଁ ତମର ପୁଅ ବୋଲିକରି? କେବେ ଭାବିଥିଲ ଦିନେ ଅଧେ? କେବେ ନାଇଁ ଭାବି। ଯଦର ବି ସକାଳ ଟିକେ ପାଇଥିତା, ଖାଲି ମତେ 2-3 ଘଣ୍ଟା ଖାଲି ଆର୍ ରଖି ଦେଇଥିତ। ହଁ। ରାତି ରାତ ମତେ ନାଇଁ ଖେଦିଥିତ। ହାଁ? ସକାଳ ପନ୍ ପନ୍ ରାମ ରାଜା। ସକାଳ ପୋ ପୋ ହେଇଥିତା। ସକାଳ ପୋ ପୋ ମୁଇଁ ରାଜା ରେ ବାବୁ। ରାତି ରାତ ମତେ ନାଇଁ ଖେଦିଥିଲେ। ତ ଟିକେ ଟିକେ ଦୈବ ଦୌଡ଼ି ମୁଣିଷ ଗାଇ, ଯେଣକୁ ଟାଣିଲେ ସେଣୁକେ ଯାଇ। ଯେନା ଟାଣଲେ ସିଆଡ଼େ ଯିବା। ସେ ଟିକେ ଯଦି ଲେଟ୍ ହେଇଯାଇଥିତା, ତ ମୁଇଁ ରାଜା ହେଇଥିତି। ତ କାଁ ହେଲା ଯେ ବନବାସ କରିଥିତି ରେ ବାବୁ। ସତ୍ କହୁଛୁ। ସେଇ କର୍ମର ଫଳ ଆଜି ମୋର୍ ମା ଦେବକୀ ତ ପାଇଛନ୍। ହଁ। ତ ରେ ବାବୁ, ହେତିର୍ ଲାଗି କାଁ ବୋଲିଛନ୍? କାଁ ବୋଲିଛନ୍? କାଁ ବୋଲି କହିଛେ ହେନା ଜାନିଛ? କାଁ ବୋଲି କରି? ହେଁ? ଆଗୋ ପିତା ଆଗେ କରିଥିଲ ପନ, 14 ବର୍ଷ ବନେ ପେଶିଥିଲ ନ, ମୋର ମାତା ହୋଇନ, ହେ ସଖା ଶୁନ, ସେ କାଲ ଦିନ ଗୋ। ହେଲେ ଗୁଟେ କଥା ରେ ବାବୁ। ମା ଆର୍ ପୁଅ କାଣା କହେସନ୍ ଜାନିଛ? କାଣା କହେସନ୍ ଗା ବୁଆ? ଏଁ? ସେନେ ଗୁଟେ ସାନ୍ତ୍ୱନା କାଣା ଦେଇଥିଲି ମୁଇଁ ସେ ମୋର୍ ମାକେ ଜାନିଛ? ଯାହା ବି ହଉ, ଗର୍ଭେ ଧରିଥିଲେ ମତେ, ଜନ୍ମଜାତ କରିଥିଲେ, 10 ମାସ ଗର୍ଭେ ଧରିକରି ଯେ ପାଇଥିସି ସେ ଏକା ଜାନିଥିସି। ଅଲଗା ଲୋକ କାଁ ଯେ ଜାନବା? ତ ହେଲେ କାଣା ମା, ତମେ ଗୁଟେ ଭୁଲ କରିଥିଲ ବୋଲି ମୁଇଁ ଗୁଟେ ଭୁଲ କରିଦେନି। ହେଲେ ଇ ଭାବଟା ତ ଥାଉ। ଏଁ? ହଁ। ତ ରେ ବାବୁ, ଆଗୋ ମାତା ପୁତ୍ର ଭାବ ଗୋ ଥାଉ ଯୁଗ ଯୁଗ। ମାତା ପୁତ୍ର ଭାବ ଗୋ ଥାଉ ଯୁଗ ଯୁଗ। ଏ ଭାବି କଷ୍ଟ ଗୀତେ କରେ ରଚନ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ମୁଇଁ ତ ମଧୁସୂଦନ ମନମୋହନ, ମୁଇଁ ତ ମଥୁରାରେ ଜନମ। ବାବୁରେ। ହଁ, ପେଟ୍ରୋଲ ନାଇଁ, ହରବର ନାଇଁ, ଆରାମ ସେ, don't care for that. ହେସି ରେ ବାବୁ। କାଣା ହେଇଛେ ଜାନିଛ? ହଁ। ଆର୍ ଗୁଟେ କଥା ମତେ କାଁ ବୋଲିଥିଲ? କାଁ ବୋଇଲ? କାଣା ଗୁଟେ କହୁଥିଲ? ନାଇଁ, ନାଇଁ, କିଛି ନାଇଁ କହବାର୍। ଏବେ ଟିକେ ଯେ ବୁଝି ପାରିଛ ତ? ବୁଝି ପାରିଛେ ଯେ ନାଇଁ, ଆଜି ନାଇଁ। କାଲକେ ହସ୍ପିଟାଲ ଗଲେ ଯା ସେଟା। ବାବୁରେ, ତ ରେ ବାବୁ, ସେଥିର୍ଲାଗି କାଣା ବୋଲସନ୍ ଜାନିଛ ମତେ? କାଁ ବୋଲସନ୍? ସେ ଗୋପପୁରର ବି ଗୁଟେ କଲା ଭମର ବୋଲସନ୍। ହେଁ? ହେଁ? ଜୁଇ ଯାଇ ମଲି ଟଗର ଗୋ ମହ ମହ ବାସ ତୋର। ଆଚ୍ଛା, ଆଚ୍ଛା, ଆଚ୍ଛା। ଜୁଇ ଯାଇ ମଲି ଟଗର ଗୋ ମହ ମହ ବାସ ତୋର। ଆରେ ସବେ ଜାନିଛନ୍ ମୁଇଁ ନଟ ନାଗର, ମୁଇଁ ମୁରଲୀଧର। ମୁରଲୀଧର। ହେ ମୁଇଁ ତ ଫୁଲ ରସିଆ। ଛାଡ଼ି ଦେ, ଛାଡ଼ି ଦେ। ଇ ଗୋପପୁରର କଲା ଭମର। ମୁଇଁ ତ ଫୁଲ ରସିଆ। ଇ ଗୋପପୁରର କଲା ଭମର। ଛାଡ଼ି ଦେ ରେ। ବାବୁରେ, ମୁଇଁ ତ ଫୁଲ ରସିଆ। ଗୋପପୁର କଲା ଭମର। ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର। ମହ ମହ ବାସ ତୋର ଗୋ, ଜୁଇ ଯାଇ ମଲି ଟଗର, ଜୁଇ ଯାଇ ମଲି ଟଗର ଗୋ, ମହ ମହ ବାସ ତୋର। ହେ ସବେ ଜାନିଛନ୍ ମତେ ହରିଧର। ନଟ ନାଗର। ହେ ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର। ମୁଇଁ ତ ଫୁଲ ରସିଆ, ଗୋପପୁର କଲା ଭମର। ସଖା, ଆଜି ମୋର୍ ଇ ଗୀତରେ ଆମର୍ ଆଜ୍ଞା ଗୁଟେ କୃତ ହେଇକରି କୃଷ୍ଣ ପାଟରେ କିଛି ମୁଦ୍ରା ଅର୍ପଣ କରିଛନ୍। ବାସ୍। ତାକର ଆଶୀର୍ବାଦ ସବୁବେଲେ ଆମର୍ ପାଖେ ଥାଉ, ବଲ ରାମ ଦେଖବା। ହରି ବୋଲ। ଆର୍ ଗୁଟେ ଆଜ୍ଞା ଆସିକରି ମତେ 50 ଟଙ୍କା ଦେଇଛନ୍। ହରି ବୋଲ। ତାକର ମନସ୍କାମନା ପୂର୍ଣ୍ଣ ହଉ, ବଲ ରାମ ଦେଖବା। ହରି ବୋଲ। ଆର୍ ପାରି। ହରି ବୋଲ। ତୋରେ ବାବୁ କାଣା ହେଇଛେ ଜାଣିଛ? କାଣା ହେଇଛେ ଗା ବୁଆ? ଏଇ ଗୋପୀମାନେ ଫୁଲ ଗୁଟେ ଗୁଟେ ହେଲେ ମହୁ ମିଠା ତ ତୋହର। ସୁର କୁଳେ ତତେ ବସେ କହର ଗୋ ବାବା ଦେଖିଲେ ଜୋହର। ଇ ର ର ର। ଇ ଗୋପୀମାନେ ଫୁଲ ଗୁଟେ ଗୁଟେ ହେଲେ ତାର ପିରତି ବଲେ କହର। ଆରେ ସୁନ୍ଦର କୁଲେ ସୁନା ମୁଖା ମହୁର ହୋ। ଆରେ ଅଭାବୀ ଫୁଲେ ଜହର। ରହିଯା। ହଁ। ଇଟା ଫୁଲ ଗୁଟେ ବୋଲେ କାଣା ବୋଲି ଭାବୁଛ ଜାଣିଛ ତ? ଆମେ। ଏନ୍ତା ଫୁଲ ନାଇଁ ସେ। କେନ୍ତା ଫୁଲ? ଯେନ୍ତା କି ମା ଗୁଟେ ଗର୍ଭ ଗୁଟେ ଝିଅ ଗୁଟେ ଫୁଲ। ସେ ଫୁଲକେ ଗୁଟେ ସମ୍ମାନ ଦେବ ସବୁବେଲେ। ବାବୁରେ, ଅଭାବୀ ଫୁଲ ବୋଲେ କେନ୍ତାଟା ଜାଣିଛ? କେନ୍ତା? ଯେନ୍ଟା କି ଗଛେ ଫୁଟିକେ ଯେତେବେଲେ ଝଡ଼ି ପଡ଼ିଥିସି, ହଁ। ସେନେ କାଣା ଥିସି? ଜହର ଥିସି। ଆର୍ ଯେନ୍ଟା ସୁନ୍ଦର ଫୁଲ ଗୁବଗୁବା କରି ଫୁଟିଥିସି ଗଛେ ଥାଇକରି, ହଁ। ସେ ବାବୁ ସୁନ୍ଦର ମହୁ ମିଠା ସେନେ ଥିସି। ତରେ ବାବୁ, ହଁ। କାଣା ହେଇଥିସି ଯେ ଜାଣିଛ? କେନ୍ତା ହେଇଛେ? ଆଁ? ବାବୁରେ, ସୁନ୍ଦର ଫୁଲେ ସତେ ମହୁ ମିଠା ଧନ। ଏ ଅଭାବୀ ଫୁଲେ ଜହର। ଯାଇ ଗଲେ ସତେ ମହମ ବାସେ ନାଇଁ ପାଏ ତାକର। ବାବୁରେ, କାଣା ହେଇଛେ ଜାଣିଛ? ହଁ। ସେ ଫୁଲ ପାଖୁଡ଼ା ନା ହୋ ସତ ସାଥୀ ଦୟା ତୁମା। ସେ ଫୁଲ ପାଖୁଡ଼ା ନା ହୋ ସତ ସାଥୀ ଦୟା ତୁମା। ହେ ଚାରି ଯୁଗେ ମୁଇଁ ଅବତାର, ଚାରି ଯୁଗେ ମୁଇଁ ଅବତାର, ମତ ନା ଗୋ। ବାବୁରେ, ହେ ମୁଇଁ ତ ଫୁଲ ରସିଆ, ଫୁଲ କଲା ଭମରା। ମୁଇଁ ତ ଫୁଲ ରସିଆ, ଫୁଲ କଲା ଭମରା। ରହିଯା। ଇ ଫୁଲର ମିଠା କାଣା ଅଛି ଶୁନ, ବୁଝି ପାରବୁ ରେ ବାବୁରେ। କାଣା ଅଛି ଜାନଛୁ? ଯେନ୍ ଗଛେ ଫୁଲ ଫୁଟିଥିସି ବାବୁ, ଆର୍ ସେ ଗଛର ମାତା ପିତା। ଯାହାର ପାଦେ ଫୁଲ ଚଢ଼ା ହେସି ବାବୁ, ସେ ଅଟେ ସ୍ୱାମୀ ଦେବତା। ଏ, ଟିକେ ରହିଯ, ବୁଝ ଧୀରେ ଧୀରେ, ବେଶୀ ହରବର ନାଇଁ। ବାବୁରେ, ଫୁଲ ଯେନ୍ ଗଛେ ଫୁଟିଥିସି ବାବୁ, ସେ ଗଛ ତାର ମାତା ପିତା। ଯାହାର ପାଦେ ଫୁଲ ଚଢ଼ା ହେସି ବାବୁ, ସେ ଅଟେ ସ୍ୱାମୀ ଦେବତା। କେତେ କେତେ ଋଷି ମୁନି ସେ ଫୁଲର ଭାବ ନାଇଁ ପାରି ଜାନି। କେତେ କେତେ ଋଷି ମୁନି ସେ ଫୁଲର ଭାବ ନାଇଁ ପାରି ଜାନି। ରାମ ଲେଖିଛେ ଗୀତରେ, ରାମ ଲେଖିଛେ ଗୀତରେ, ଏଇ ଗୀତରେ। ବାବୁରେ, ସେଥିର୍ ଲାଗି କାଁ ବଲସି ମୁଇଁ ଜାନଛ? ସେଥିର୍ ଲାଗି ମୁଇଁ ସେ ରଜା ବଲସି। ମୁଇଁ ତ ଫୁଲ ରସିଆ, ମୁଇଁ ତ ଫୁଲର ଫୁଲ ଭଁବର। ମୁଇଁ ତ ଫୁଲ ରସିଆ, ମୁଇଁ ତ ଫୁଲର ଫୁଲ ଭଁବର। ମୁଇଁ ତ ଫୁଲ ରସିଆ, ମୁଇଁ ତ ଫୁଲର ଫୁଲ ଭଁବର। ଛୁଇଁ ଯାଇ ମଲ୍ଲୀ ଟଗର ଗୋ ମମ। ଛୁଇଁ ଯାଇ ମଲ୍ଲୀ ଟଗର ଗୋ ମମ ତୋର। ତବେ କହେ ତୋର ଦେହ ମୁରଲୀ ଧରା, ମୁରଲୀ ଧରା। ମୁଇଁ ତ ଫୁଲ ରସିଆ, ମୁଇଁ ତ ଫୁଲର କଲା ଭଁବରା। ମୁଇଁ ତ ଫୁଲ ରସିଆ, ମୁଇଁ ତ ଫୁଲର କଲା ଭଁବରା। ସଖା, ବାବୁରେ। ଆର୍ କାଣା ରେ ବାବୁ? ଏବେ ତ ବୁଝି ପାରିଛ ମୁଇଁ କିଏ ଯେ? ଏଁ? ହରବର ନାଇଁ ହୋ। ଆମେ କା ଭାଗମା କା? ଆର୍ ଦିନେ ବି ରହମା, ଆର୍ ଦିନେ। ବାବୁରେ, ଆଜ୍ଞା ଆମର ରହି ନି ପାରଲେ, ଫେର୍ ଘା ଆସିକରି ଆର୍ ପାରେ ମାରିଛନ୍ ପଇସା। ଫେର୍ ନାଇଁ ରହି ପାରଲେ? ନାଇଁ ରହି ପାର, କାଇଁ ରହି ପାରବେ ବାବୁ? ଏଁ? ଯେନ୍ତା ବି ହଉ, କାଲକେ ଆଜ୍ଞା ଫେର୍ ଆମର ଗାଡ଼ି ନ ବସେଇ ନା ଆପଣ। ନେମା, ଆମେ ବି ହେନ୍ତା ନାଇଁ ରହି ପାରୁ, ତାକର ବିନା ରହି କରି ଯିମା। ତରେ ବାବୁ, କାଣା ହେଇଛେ? ଯେନ୍ ତମେ ଏବେ ଯେନ୍ କହୁଥିଲ, ହଁ। ସେ ଭାବ ବୋଲୁଥିଲ। ଆଚ୍ଛା। ସେ ଭାବ କେନ୍ଟା? ସଖା, ହଁ। ତମେ ଗୋଟେ ପୁରା ଭକୁଆ।